ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର ଆଶୀର୍ବାଦରୁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ସକାଲୁ ଇଟା ମୁଇଁ ଏଟା ସବୁ ସାରିଲି, ଗଧା ଗୁଡ଼ା କରି ସାରିଲି, ଆଉ ମାନେ ପୂଜା ପୂଜି ବି ସରିଲାନ, ପୂଜା କରି ସାରିଲି। ଆଉ ଏଟା ମୁଇଁ ମୁଢ଼ି ଟିକେ ଖାଇଲି, ଆଉ ରୁଟି ଡାଲମା ନା ଅଛି, ତ ରୁଟି ଡାଲମା ଖାଉଛନ୍ ସମସ୍ତେ, ମାନେ ଖାଇନ ରୁଟି ଡାଲମା। ଆଉ ହେଟା ଜଲଖିଆ ପତର ବି ସରିଲାନ। ଆଉ ମୁଇଁ ଆଲୁ ଗୁଆଁର ହେଟା ସିଝେଇଛେଁ, ଆଲୁ ଗୁଆଁରକେ ଭଜା କର୍ମା ମସଲା ଟିକେ ଦେଇକିରି। ଆଉ ପୁଟଲ୍ ଗୁରା କେତେଟେ ଅଛେ, ସେଟା ବି ମୁଇଁ କାଟୁଛେଁ, ଭଜା କର୍ମି। ତ ଚାଲୁନ୍ ଫିର୍ ଭଜା ଭୁଜିକେ ବସେଇଦେମା ଜଲ୍ଦି। ଆଉ କୃତିନା ଆଜି ବିଲକୁଲ ରାତି ପୁରା ଶୁଇକେ ନାଇଁ ଦେଲା ମତେ। ରାତି 2 ବଜେନୁ ଉଠଲା ଆଉ ଖାଲି ମା ଏଇଟା, ମା ସେଟା, ମା ପ୍ୟାମ୍ପୁ ଖୋଲ, ଇଏ କର, ସେ କର। ରାଏତ ସାରା ହେଟା ଚଲେଇଛେ ନ। 4-5 ବଜେ ହେଟା ଶୁଇଛେ ସକାଲ ସକାଲ। ତ ମଜା ସେ ଶୁଇଲା ସେ। ଆଉ ମୁଇଁ କାହିଁ ଶୁଇପାରିଛେଁ, ହେନ୍ତା କରିଛେ ରାଏତ ସାରା। ତ ଚାଲୁନ୍ ଜଲ୍ଦି ରନ୍ଧା ବଢ଼ା କର୍ମା। ଆଉ ଦେଖୁନ୍, ମୁଇଁ ଏଛେନ୍ ରାନ୍ଧି ବାଢ଼ି ସାରଲି, ଆଉ ଅଧା ରାନ୍ଧିଥିଲି, ଆଉ କ୍ରିତିକେ ହେଦି ମୁଇଁ ଗଧଉଥିଲି, ଆଉ ହେଟା ଗଧେଇ ଗୁଧା ଦେଲି, ମା ଖୁଅଉଛନ୍। ଆଉ ବେଶୀ କିଛି ନାଇଁ କରି ଆଜି, ପଖାଲ୍ କରିଛେଁ, ପଖାଲ୍ ଭାତ୍ ଦୁଇଟା, ଡାଲମା ଫେର୍ ଅଛେ ଟିକେ କାଲି ରାତିରର୍, ଆଉ ପୁଟଲ୍ ଭଜା କରିଛେଁ, ଆଲୁ ଗୁଆଁର୍ ଭଜା, ଆଉ ବଡ଼ି ଫୁଲେଇଛେଁ, ଆଉ କର୍ଡି ଟିକେ ଭାଜିଛେଁ। ପଖାଲ୍ ଥି ଟିକେ ଚଟପଟ୍ ହେଲେ ଭଲ୍ ଲାଗ୍ସି, ତ ହେଥିର୍ଲାଗି ବୋଲି ହେଟା କରିଛେଁ, ଆଉ ବେଶୀ କିଛି ନାଇଁ କରି। କ୍ରିତି ଖାଉଛେ, ଆଉ ମୁଇଁ ଏଖେନ୍ ଜଷ୍ଟ ଇଟା ସାରଲି। ବହୁତ ଗରମ୍ ଲାଗୁଛେ, ଖରା ଦେଖୁନ୍ କେତେ ଖରା ଦଉଛେ ଯେ, ବହୁତଟେ ଖରା ଦଉଛେ, ଯେନ୍ତା ଗରମ୍ ଲାଗୁଛେ ଯେ ତ ନାଇଁ କହୁନ। ତ ଚାଲୁନ୍ ଫେନ୍ ତଲେ ଟିକେ ବସ୍ମା ଯିମା, କେତେଟେ ପୁରା ଗରମ୍ ନାଇଁ କହୁନ। ଆଉ ଦେଖୁନ୍, ଟାଇମ୍ ହେଲାନ 5:30, ହେଟା ଶୁଇ ଶୁଆ କରି ଉଠଲୁନ, ଆଉ କ୍ରିତି ବି ଏଟା ଉଠଲାନ, ସେ ତ କେତେବେଲୁ ଉଠିଛେନ ଆଗରୁ। ଆଉ ତାକେ ହେଟା ମୁଇଁ ଏଛେନ୍ ଗୁରସ୍ ପିଆଲି, କୁଟାଲା ହେଇଥିଲା, ତ ଉଷୁମ୍ ଥିଲା ବେଲେ ମୁଇଁ ପିଏଇଦେଲି ହେଟା। ଆଉ ଗୁରସ୍ ପିଇ ପୁଆ ସାରଲା, ଇଆଡ଼େ ସିଆଡ଼େ କୁଦି ଲାଗୁଛେ ଖାଲି। ତ ଦେ ଟାଇମ୍ ହେଲା ତ ମୁଇଁ ଯାଏସି, କାଣା କାଣା ଟିକେ ବନେଇଦେମି ଜଲ୍ଦି। ଆଉ ଅଟା ଉଟି ବି ଚିଟକି ଲାଗ୍ବା ବୋଧେ, ନାଇଁ ନା ଚିଟକା। ତ ଚିଟକି ଚୁଟକା ଦେମା, ତରକାରୀକେ ଆଗ କରିଦେମା, ତାର୍ ପରେ କର୍ମା। ତ ଚାଲୁନ୍। ଆଉ ଦେଖୁନ୍, ଆମର୍ ରନ୍ଧା ବଢ଼ା ସରଲା। ଏଟା ମୁଇଁ ତରକାରୀ ବନେଇଥିଲି, ପଛେ ଏଟା ରୁଟି ବନାଲି। ଆଉ ଖାଇ ପିଇ ସାରଲୁନ ଆମେ। ଏଟା କ୍ରିତି ନୁହେଁ ଶୁଏ, ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ହଉଛି। ଆଉ ଚାଲୁନ୍ ଫିର୍ ଭିଡ଼ିଓକେ ମୁଇଁ ଇନେ ରଖ୍ସି। ଆଶା କରୁଛେ ଆଜିର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗ୍ବା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ଟେ କରିଦେବେ ଆଉ ସେୟାର କରିଦେବେ। ଆଉ ଯିଏ ବି ମୋର୍ ଚ୍ୟାନେଲ୍ ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ଭିଡ଼ିଓରେ। ରହୁଛେଁ, ଜୁହାର, ଜୟ ମା ସମଲେଇ।